ଗୁଡ୍ ମର୍ନିଂ ଫ୍ରେଣ୍ଡସ୍, ଆଜକା ବନିଛେ ଚୁଡ଼ା ଉପମା। କେତେ ୟମ୍ମି ଟେଷ୍ଟି ଦିଖୁଛେ ଦେଖୁନ୍। ଇଟା ବାଦାମ, ପିଆଜ, ଟମାଟର ସବୁ ଦେଇକରି ପୁରା ବନେଇ ଦେଇଥିଲି। କେତେ ମସ୍ତ ଟେଷ୍ଟି ଚୁଡ଼ା ଉପମା। ତାର୍ ପରେ ଇନୁ ଦେଖୁନ୍, ଇଟା ସତୁର ଡ୍ରିଙ୍କ ବନଉଛେଁ, ତ କେନ୍ତା ବନାସି ଭାବଲି ଆପଣମାନକୁ ଟିକେ ସେୟାର କରିଦେସି। ତ ଇନୁ ଦେଖୁନ୍, ଇସବଗୁଲକେ ବୁତରେଇଥିଲି ରାତିନୁ, ଇଥି 2-3 ଚାମୁଚ ସତୁକେ ଦେଇଦେଲି। ଆଉ ଇଟା ନିମ୍ବୁ ରସ୍ ଫାଲେ ଦେଇକରି, କଲା ନୁନ୍ ଦେଇକରି ଇଟା ମସ୍ତ ଫେଣ୍ଟି ଦେଲି। ତ ଇଟା ହେଇଗଲା ମୋର୍ ସତୁ ଡ୍ରିଙ୍କ ରେଡି। ଇଟା ମୁଇଁ ଏଛେନକା ପିଇଦେମି। ଗୁଡ୍ ମର୍ନିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ଭଲରେ ଥିବେ। ମୁଇଁ କବିତା, ମୋର୍ କବିତା ପଟେଲ ସମ୍ବଲପୁରୀ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜକା ସୋମବାର ହେ, ଚୁଡ଼ା ଉପମା ବନେଇଥିଲି, ସେଟା ତୁଷାର ଟିଫିନ ନେଇକରି ଗଲାନ। ତ ଇନୁ ଇଟା ମାନେ ସକାଲୁ ସେମାନେ ଗଲେ, ତାର୍ ପରେ ମୋର୍ ସବୁ କାମ ଷ୍ଟାର୍ଟ ହେଇଗଲା। ମୁଇଁ ଝାଡୁ ପୋଛା, ବର୍ତନ ରଖା ରଖି ଯାହା ଥିଲା ସବୁ କରି କରି ଗାଧେଇ ବୁଡ଼ି କରି ପୂଜା ପାଠ ବି ସଇଲାନ। ଆଉ ସତୁର ଯେନ୍ ଡ୍ରିଙ୍କ ବନେଇଥିଲି ଆପଣମାନେ ଦେଖିଛ, ସେଟା ପିଇ ବି ସାଇଲିନ। ତ ଇନୁ ଦେଖୁନ୍, ହେଟା 10 ବଜଲାନ। ଆଉ କପଡ଼ା ଲତା କେତନି କେତେ କାଚିଥିଲି, ସବୁ ଇଟା ଶୁଖେଇ ଶୁଖା ବି ଦେଲିନ। ଆଉ ଏତେ ଖରା କରୁଛେ ଯେ ନି କହୁନ, ଜୀବନ ପଲେଇ ଯିବା ଖରାରେ। ତ ଆମେ ଦୁକାନ ଯିମୁ, ତ ମାନେ ଦାଏଲ୍ ଭାତ ଖାଲି ରାନ୍ଧିଛେଁ ଆଉ ଦୁଇଟା ତୁନ୍ ରାନ୍ଧମି। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା ରାନ୍ଧମି ଇଟା ଆପଣମାନେ ଦେଖବେ, ବିଲକୁଲ ସ୍କିପ୍ ନା କରବେ। ଆଉ ଭଲ୍ ଲାଗବା ଭିଡିଓ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫିର୍ ଭିଡିଓ ଷ୍ଟାର୍ଟ କର୍ମା। ଇଟା ଦେଖୁନ୍, ଆମର୍ ବାରିଆଡ଼େ ଗୁଟେ କରଲା ଗଛ୍ ଇଟା ହେଇଛେ, ଗୁଟେ ମାନେ ଯୁଡ଼େ କରଲା ଗଛ୍, ଆଉ ଇଟା ଫଲିଛେ। ତ ବନେ ଦିନ ହେଲାନ ଟୁଲୁ ନାଇଁ ଥାଇ, କରଲା ଖାଇବାର୍ ଇଟା ଲଗନ୍ ହିଁ ନାଇଁ ବାହାରୁଥାଇ। ତାର୍ ପରେ ଇଟା ଦୁଇଟା କି ତିନିଟା ପାଚି ବି ଗଲାନ, ଆଉ ତ ଇଟା ଶାଗେ ବାଗିର୍ ବାହାରବା, ତ ଟୁଲି ଦେସି ପୁରା ତାଜା ତାଜା କରଲା। ତ ଦେଖୁନ୍, ଏତ୍କି ବାହାରଲା ଇଟା। ତ ଇଟା ଏଛେନ୍ ମୁଇଁ ଟମାଟର ଥି ପୁରା ରାନ୍ଧିଦେମି, କେତେ ମସ୍ତ ପୁରା। ତ ଦେଖୁନ୍, କରଲା ଟମାଟର ନେଇଗଲି, ତ କରଲାକେ ପୁରା ଏକଦମ୍ ମାନେ ଛୋଟ୍ ଛୋଟ୍ କରି କାଟି ଦଉଛେଁ। ତ ଇନୁ ଲାଡୁ ମୋର୍ ବଇଛେ ଇନୁ, ତ ସୋଜ୍ ତ ସେ ବସେ ନାଇଁ, କିଛି ନା ଦେଲେ, ମାନେ ଖାନା ପିନା ତାକେ ଖେଲନା କିଛି ବି ଦରକାର। ତ ଇନୁ ଦେଖୁନ୍, ତାକେ ମୁଇଁ ଚିପ୍ସ ଗୁଟେ ଇଟା ଫାଡ଼ି କରି ଦେଇ ଦେଇଥିଲି, ତ କୁରକୁରେ, ତ ଆଲୁ ଚିପ୍ସ ହେନ୍ତା ଖୁଜଲି, କିଛି ନି ଥାଇ ଘରେ। ଦେଖଲି ସାଦାଟା, ତ ଟେଡ଼େ ମେଡ଼େ କୁରକୁରେ ଥିଲା, ତ ଏଇଟା ଫାଡ଼ି କରି ଦେଇ ଦେଇଥିଲି। ଖାଇବା ତ ଖାଉ, ନାହେଲେ ଥିବା କହିକରି, ମାନେ ଟିକେ ଟିକେ ରାଗ୍ କରୁଥିସି ନାଇଁ କେଁ। ତାର୍ ପରେ ସେ ଗୁଟେ ଖଣେ ହେଟା ଖାଉଥିଲା ଆଉ ଟିକେ ଟିକେ ରାଗ୍ କରୁଥିଲା, ତ ପାଏନ୍ ପିଇ ପକଉଥିଲା ହେଟା। ତାର୍ ପରେ ଇଟା ଦେଖୁନ୍, ମୁଇଁ ଇଆଡ଼େ କରଲାକେ ସବୁ କାଟିଦେଲି ଆଉ ଇନୁ ତେଲ୍ ଦେଇଦେଲି ଆଉ ସୁର୍ଷୋ ଦେଇଦେଲି ଆଉ ଶୁଖା ମିର୍ଚା ଗୁଟେ ଦେଇକରି କରଲାକେ ଝପେଇ ଦେଲିନ। ଆଉ ଇଥି ଇଟା ଏଛେନ୍ ନୁନ୍ ହଲ୍ଦି ଟିକେ ପଛେ ଦେମି, ଭାପେ ବାଗିର୍ ସିଝେଇ ଦେମି ପହଲା, ତ ଢାପି ଦେଲି ଟିକେ। ତ ଘାଏ ହେଉ, ତାର୍ ପରେ ଫିର୍ ଏଟା ନୁନ୍ ହଲ୍ଦି ଦେମି। ତ ଇନୁ ଦେଖୁନ୍, ଏଟା ଢାକନ୍ ଗୁଟେ ଆନିକରି ଢାପି ଦେଲିନ। ଆଉ ଲାଡୁ ପୁରା ମୋର୍ ଟିପିନୁ ବଇଛେ, ତ ଇଟା ଜରି ଗୁଟେ ଥି ଇଟା ଜିରା ଗୁଡ଼ା ବଞ୍ଚି ଯାଇଥିଲା, ଏଥି ନାଇଁ ଧରାଲା, ତ ଟିକେ ଖାଲି ହେଇଥିଲା ବେଲେ ଏଟା ଭରି ଦଉଥିଲି। ତାର୍ ପରେ ଦେଖୁନ୍, ଭାପେ ସିଝଲା କି ଏଟା ନୁନ୍ ହଲ୍ଦି ଦେଇକରି, ଏଟା ଏଛେନକା ମାନେ ଆଉ ଟିକେ ଭାଜି ଦେମି। ଏଟା ଟିକେ ସିଝବା ଭଲ୍ କରି, ଟିକେ ଲାଲ୍ ଲାଲ୍ ହେବା, ହେତ୍କି ଭାଜି ଦେମି। ତ ଏଟା ଆଉ ଘାଏ ଢାପି ଦେଇଛେଁ। ତ ଏତ୍କି ଥି ଦେଖୁନ୍, ଟମାଟର ଆନି ପକାଲିନ। ତ ଏଟା ଟମାଟର ମାନେ ବଞ୍ଚିଛେ ନ, ବନେ ଆନିଥିଲି ଯେ ସେ ଥରଟା ସରେଇ ନି ହେ। ତ ଦେଖୁଛେଁ କେନ୍ କେନ୍ ଟମାଟର ଖରାପ୍ ହେଇଯାଉଛେ କାଣେ, ପହଲା ଦେଖିଦେସି କହେଲି। ତ ଭଲ୍ ଭଲ୍ଟା ରଖିଦେସି, ଆଉ ଟିକେ କେନ୍ଟା ଦାଗ୍ ଦଗି ଲାଗିଥିବା ବେଲେ ଆଘ ସେଟାକେ ସାଇଡ୍ ଦେସି, ନାହେଲେ ମାନେ ବେକାର୍ ହେଇଯିବା ନା, ଏତ୍କି ପଇସା ଦେଇକରି ଘିନା ହଉଛି। ତ ଇନୁ ଦେଖୁନ୍, ତାର୍ ପରେ ଟମାଟର ମାନେ ତିନିଟା, ଇଟା ଗୁଟେଟା କୁହିଥିଲା ବାଗି ଲାଗୁଛେ, ଶୁଙ୍ଘି କରି ଦେଖୁଥିଲି, ତ ଅଲଗେଇ ଦେଲି, ହେଟା ଟିକେ ଖଟା ଖଟା ବାସୁଥିଲା। ଗୁଟେ ଟମାଟର ଲାଗିର୍ ପୁରା ମୋର୍ ତୁନ୍ଟା ବେକାର୍ ହେଇଯାଇଥିତା। ତ ବାକି ଯେତ୍କି ଟମାଟର ବଞ୍ଚିଥିଲାଟା ଏଇଟା କାଟି ଦଉଛେଁ ଦେଖୁନ୍, ଏଟା ଧୁଇ ଧୁଆ କରି ଯେତେକି ପୁରା ମସ୍ତ। ତ ଆଉ କରଲା ଟମାଟର ଏନ୍ତା ତୁନ୍ ତ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଖାଲି ଏନ୍ତା କରଲାକେ ଆଲୁ ଦେଇ କରି ଭାଜଲେ ନାଇଁ କେଁ ପୁରା ପିତା ଯେ ପିତା ଲାଗ୍ସି, ଆଉ ଟମାଟର ଥି ରାନ୍ଧବ ବେଲେ ପିତା ପିତି ନି ଲାଗେନ, ସେଥିର୍ଲାଗି ଏଇଟା ମୁଇଁ ଆଜକା ଟମାଟର ଥି ରାନ୍ଧମି ଏଇଟା, ଆଉ କରଲା ଆଉ ଟମାଟର। ତ ଦେଖୁନ୍, ଇନୁ ସବୁ ଟମାଟରକେ କାଟିଦେଲିନ। ତାର୍ ପରେ ଏଇଟା ତେଲ୍ ଦେଇଦେଲି, ଆଉ ଫେର୍ ଟିକେ ବାକି ସୁର୍ଷୋ ଆଉ କଞ୍ଚା ମିର୍ଚା ଦେଇଦେଲି ତିନି ଚାରିଟା, ଆଉ ଟମାଟରକେ ଦେଇ ଦେଇଛେଁ। ତ ଏଇଟା ସିଝବାର୍ ଲାଗି ଛାଡ଼ି ଦେଇଥିଲି। ତ ଦେଖୁନ୍, ଏଇଟା ସିଝି ବି ଗଲାନ। ତାର୍ ପରେ ଇନୁ ଦେଇଦେଲି ଏଇଟା କରଲା ଯେନ୍ ଭାଜି କରି ଉଲଚି ଦେଇଥିଲି ଏଇଟା। ଆଉ ତାର୍ ପରେ ଏଥି ଟିକେ ଗରମ ପାଏନ୍ ଦେଇଦେମି, ଏଇଟା ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେମି। ତ ଟିକେ ଫୁଟଲାନ ଦେଖୁନ୍, ଆଉ କରଲା ତୁନ୍ଟା ମୋର୍ ଏଇଟା ରେଡି ହେଇଗଲାନ। ତ ଏନ୍ତା କରଲା ପାତଲ୍ ଘଣ୍ଟା ମତେ ତ ବହୁତ ବଢ଼ିଆ ଲାଗ୍ସି, ଆଉ ପ୍ରାୟ ମୁଇଁ ଏନ୍ତେ ହି ବନାସି। ଏଇଟା ମୋର୍ ମା ଘରୁ ଶିଖିଛେଁ, ଇଆଡ଼େ ଆମର୍ ହେନ୍ତେ ପ୍ରାୟ ଖାଏସନ୍ ଏନ୍ତା। ଆଉ ଭଜା ଭାଜସନ୍, ନାହେଲେ ଏନ୍ତେ ହି ବନାସନ୍। ଆଉ କରଲାର ଚିପ୍ସ ବି ଛାନି ହେସି। ତାର୍ ପରେ ଇନୁ ଦେଖୁନ୍, ଏଇଟା ପୁରା ପୁଡ଼ିଗଲାନ ବାଗିର୍ ଲାଗୁଛେ। ଇଟା ଦାଏଲ୍ ପରଝି ଦେମି, ତ ଜହ ଇଏ ହେଇଯାଇଥିଲାନ, ଜହ ତପି ଯାଇଥିଲାନ। ଏଥି ଘାଏକେ ଇଟା ଥୁଇ ହେଇଛେ, ତପି ଗଲାନ। ତାର୍ ପରେ ଇଟା ଦାଏଲ୍‌କେ ପଝି ଦେଲି। ଦେଖୁନ୍, ଲେସୁନ୍ ଆଉ ଇଟା ଶୁଖା ମିର୍ଚା ନି ଦେଇନ, ଜିରା ଦେଇକରି। ତାର୍ ପରେ ଇନୁ ଦେଖୁନ୍, ଇଟା ପିଆଜ୍ ଗୁଟେ ଇଟା ନେଇଗଲି ଆଉ ଫୁଲକୋବି ଆଲୁ ଭଜା ଭାଜ୍ମି ତ ଫୁଲକୋବି ଆଲୁକେ ଇଟା କାଟି କଟା କରି ଥୁଇ ନେଇଥିଲି। କାଟବାର୍ ପୁରା ଭିଡିଓ ବତେଇଥିତି ବେଲେ କେତନି କେତେ ଲମା ହେଇଯାଇଥିତା, ଆପଣମାନେ ବୋର୍ ହେଇଯାଇଥିତେ, ହେଥିଲାଗି ଥାଉ କହେଲି। ତାର୍ ପରେ ଇଟା ଦେଖୁନ୍, ଭାବେ ବାଗି ସିଝଲା। ତାର୍ ପରେ ଏଛେନ୍ ଇଟା ନୁନ୍ ଆଉ ହଲ୍ଦିକେ ଦେଇ ଦଉଛେଁ। ଆଉ ଫେର୍ ଇଟା ଢାପି ଢାପି କରି ଭାଜ୍ମି ନ, ଏନ୍ତା ଛାଡ଼ି ଦେଇଥିମି। ତ ଇନୁ ବି ଦେଖୁନ୍, ହେଇଗଲାନ ମୋର୍ ଫୁଲକୋବି ଆଲୁ ଭଜାଟା। ବୁଆ ଗୋ, କେତେ ଖରା କରୁଛେ। ତ ଫ୍ରେଣ୍ଡସ୍, ଆମେ ଯାଉଛୁଁ ଦୁକାନକେ। ଆଉ ଇଟା ବଜି ଗଲାନ 11, ରନ୍ଧା ବଢ଼ା ସବୁ ସରିଲା, ଫୁଲକୋବି ଆଲୁ ଭାଜିଛେଁ, କରଲା ଆଉ ଟମାଟର ରାନ୍ଧିଛେଁ, ଦାଏଲ୍ ରାନ୍ଧିଛେଁ, ଆପଣମାନେ ତ ଦେଖିଛନ୍। ହାଏ କହ ଜିମା। ହାଏ କହେଲା ନା ମୋର୍ ଲାଡୁ, ବାଏ କହେଲା ନା। ତ ଆମେ ବାହାରୁଛୁଁ ଦୁକାନକେ, ଦୁକାନ ଯାଉଛୁଁ କହ। ତାରପରେ ଇଟା ପହଞ୍ଚି ଆଇଲୁ ନ ଦୁକାନକେ ଆମେ ଦେଖୁନ୍। ତ ଇଟା ସେ ଆଇ ବାଲା ଚକୋଲେଟ୍‌କେ ଆମର୍ ନିନି ଖେଲୁଥିଲା। ତ ଇନୁ ଇଟା ଦୁକାନ ବନ୍ଦ କରି କରି ବାହାରି ଗଲୁ। ଆଉ ଇଟା ମାନେ 1 ବଜେ ପାଖାପାଖି ଇଟା ବାହାରୁଛୁଁ। ଆଉ ତୁଷାର ତ ସ୍କୁଲ ଯାଇଥିଲା, ତ ତାକେ ତାର୍ ଅଟୋ ବାଲାକେ ଫୋନ୍ କରି କରି କହିଦେଇଥିଲେ କି ଜଣକର୍ ଘରେ ଛାଡ଼ି ଦେବାର୍ ଲାଗି। ତ ସେ ଆଇକରି, ଜଣକର୍ ଘରେ ସେ ଥିଲାନ, ତ ଏନ୍ତା କାହିଁ ଯାଇଥିଲେ ସେ ତାକର୍ ଘରେ ଏନ୍ତା ହିଁ ଥିସି। ତ ଇଟା ଆମେ ପହଞ୍ଚି ଗଲୁ ନ ଦେଖୁନ୍ ଷ୍ଟାଇଲ୍ ବଜାରକେ। ତ ଷ୍ଟାଇଲ୍ ବଜାରକେ ଆବାର୍ ଏନ୍ତେ ହିଁ ଆମର୍ କିଛି ମାନେ ଇଏ ନାଇଁ ଥାଇ କି ଆମୁ କହିକରି ତ ଅଚାନକ୍ ଇଟା ଆସିଲୁ। ନାହେଲେ ତ ଆଉ ଟିକେ ଜଲ୍ଦି ନୁ ରନ୍ଧା ବଢ଼ା କରି କରି ସବୁ କାମ୍ ସାରି କରି ଆଉ ଟିକେ ଜଲ୍ଦି ଆଇଥିତି। ତ ଇନୁ ଇଟା ଆଇଥିଲୁ। ତ ଦେଖୁନ୍, ଇଟା ଲାଡୁ ମୋର୍ ଇଟା ଦେଖିକରି ଇଟା ଲାଡୁଟା କହୁଛି, ଆଉ ଇଟା ଖୁଲିକରି ନିଉଟା କହୁଛି, ଆଉ ପୁରା ସବୁ ଇନକେ ଆଇଲେ ଏନ୍ତେ କରୁଥିସି ନ, ସବୁ ମାନେ ସାମାନକେ ଖୁଲି ଖୁଲା କରି ଡ୍ରେସ୍ ମାନକେ ଏନ୍ତା ପକେଇ ପକା ଦଉଥିସି ନ। ତ ତାରପରେ ଇଟା ତୁଷାର ଡେଡି ଏଟା ଦେଖୁଥିଲେ ଡ୍ରେସ୍ ମାନେ ଇନୁ ଇଟା ଲାଡୁର କେନ୍ କେନ୍ ଥି ଅଫର୍ ଅଫରା ଅଛେ କି କେନ୍ତା କାଣା କାଣା କହିକରି। ତ ଇନୁ ଦେଖୁନ୍, ଫ୍ରକ୍ ମାନେ ଛୁଆ ମାନକର୍ ପୁରା କେତେ ସୁନ୍ଦର ଦିଖୁଛେ। ଏନ୍ତା ଫ୍ରକ୍ ମାନେ ମତେ ବହୁତ ଭଲ୍ ଲାଗ୍ସି, ଲେକିନ୍ ଆମର୍ ଲାଡୁ ଇଟା ପୁରା ଟେରିକଟ୍ କପଡ଼ା ବେଲେ ଗରମ ଥି ପୁରା ବିଲକୁଲ ପିନ୍ଧି ନାଇଁ ପାରେ। ଏନ୍ତେ ଇ ଟପ୍ ଆଉ ଇଟା ମାନେ ନ ବେଶୀ ପିନ୍ଧି ପାରସି କଟନ୍ ର ଟା। ତ ଇନୁ ଦେଖୁନ୍, ଛୁଆ ମାନକର୍ ଡ୍ରେସ୍ ମାନେ କେତେ ସୁନ୍ଦର ପୁରା ଦିଖୁଛେ, ଏନ୍ତା ଲାଗ୍ସି କି ସବୁଥି ଜୁଜୁଡ଼େ ପୁରା ବୋହି ଆନତି ବାଗିର୍ ଲାଗ୍ସି। ଆଉ ଛୁଆମାନକର୍, ଟୁକେଲ୍ ଛୁଆମାନକର୍ ଡ୍ରେସ୍ ତ ଆହୁରି ସୁନ୍ଦର ସୁନ୍ଦରଟା ପୁରା ଡିଜାଇନ୍ ଡିଜାଇନ୍‌ର ପୁରା ଥିସି। ଆଉ ଏଇଟା ଦେଖୁନ୍, ତାର୍ ପରେ ଏଇଟା ଆଇଥିଲୁ ତ ପୁରା ଏଇଟା ଛୁଆମାନକର୍ ସେକ୍ସନ୍‌କେ ଆଇଛୁଁ, ତ ତୁଷାର ଡେଡି ଇନୁ ଏଇଟା ଦେଖୁଛନ୍ ନ। ଆଉ ତାର୍ ପରେ ମୁଇଁ ଏଇଟା ଟିକେ ଭିଡିଓ ବନେଇ ଦଉଥିଲି, ତ ତୁଷାର ଲାଗିର୍ ବି ମାନେ ଏଇଟା ଦେଖବେ, ଆଉ ଏଇଟା ଲାଡୁ ଲାଗିର୍ ପହେଲା ମୋର୍ ଦେଖୁଥିଲି। ତ କହୁଥିଲି କି ଜିନ୍ସ ପ୍ୟାଣ୍ଟ ଗୁଟେ ଦେଖ କହିକରି, ତ ଦେଖୁଥିଲେ। ତ ବଡ଼୍ ବଡ଼୍ ଥିଲା ଆଉ ରେଟ୍ ମାନେ ବି କେତେ କେତେ ଥିଲା, ପୁରା 500, 600। ତ 500 ପୁରା ନାଇଁ ହେଲେ ତ ନାଇଁ। ତ ଦେଖୁନ୍, ଇନୁ ଏଇଟା ସବୁ ପୁରା କେନ୍ତା ମାନେ ମସ୍ତ ଦିଖୁଛେ ପୁରା ଏ ମାନେ ଡ୍ରେସ୍ ମାନେ ଛୁଆମାନକର୍। ତାର୍ ପରେ ଇଟା ଲାଡୁକେ ଦେଖୁନ୍, ଆମେ ଇଆଡ଼େ ଦୁଇ ଜଣେ ଦେଖୁଥିଲୁ ବେଲେ କେନୁ ଇଟା ଯୁଡ଼େ ପୁରା ବୋହି ଆଇଛେ। ଆଉ ଇଟା କାହାରଟା ଏ ରେ କହୁଛେଁ ବେଲେ ଲାଡୁରଟା କହୁଛେ। ତ ନେମା କହୁଛେଁ ବେଲେ ପିନ୍ଧୁ କର୍ମି କହୁଛେ, ପିନ୍ଧୁ ପିନ୍ଧୁ କର୍ମି କହେସି ତ ହେନ୍ତି। ଆଉ ଆନିକରି ଇଟା ତାର୍ ଡେଡିକେ ଦଉଥିଲା। ଆଉ ଇନୁ ଦେଖୁନ୍, ଇଟା ସବୁ ଫ୍ରକ୍‌କେ ପୁରା ହିଟେଇ ହିଟା କରି ତଲେ ଥୁଇ ଦଉଛେ, ତ ସେମାନେ ସାଁଖଲି ସାଁଖଲି ତକି ଯିବେ ନ। ଆଉ ପଛାଡ଼େ ଦେଖୁନ୍, ତାର୍ ଦୁଇ ତିନିଟାକେ ବି ଇଟା ପକେଇ ଦେଲାନ। ତ ଇଟାକେ ଯାହା ମନା କଲେ ବି ପୁରା ନା ମାନେ, ଜହ ମନା କରେ ନା କଲେ ନା ହେନୁ ଉଣ୍ଡି ଦେବାର୍ ପୁରା ଇଏ କରୁଥିସି ନ। ତାର୍ ପରେ ଇନକେ ଆଇଲା, ଇଟା ଦିଦି ଆଏ, ବାଏ କ କହୁଥିଲି ବେଲେ ଏଟା ବାଏ କହୁଥିଲା। ତାର୍ ପରେ ଇଟା ଚଷମା ବି ଦେଖି ପକାଲାନ। ଯା ହେଲୋ କର କହୁଥିଲି ବେଲେ ହେଟା ଆଇକରି ଡରୁଥିଲା, ଆଉ ହେଲୋ କରୁଥିଲା ଆଉ ବାଏ କହୁଥାଏ ତାକେ। ଆଉ ପୁରା ଏନ୍ତା ମଲ୍ ମାନକେ ଆଇଲେ ତ ଇଟାକେ ଏତ୍କି ଉସତ୍ ଯେ ନି କହୁନ୍ ନ। ତାର୍ ପରେ ଇଟା ଆସିଗଲୁ ଉପରକେ, ତ ଇନୁ ଇଟା ପାଇଗଲାନ। ଦେଖୁନ୍, ଇଟା ବଲ୍ ଆଉ ଇଟା ଖେଲବା ଏଛେନକା, ଆଉ କେତେ ତାହାକେ ମଜା ଲାଗ୍ବା। ତ ଇନୁ ଇଟା ଦେଖୁନ୍, ପୁରା ଡବା ମାନେ ସବୁ ପୁରା କେତେ ମସ୍ତ ପୁରା ଦିଖୁଛେ। ସବୁ ପୁରା ନେଇଯାଇଥିବା କି ଲାଗୁଥିସି ନ, ଲେକିନ୍ ଏନ୍ତା ଡବା ମାନେ କାଣା ହେଲେ କରବ, କେତେ ଆନିକରି ସବୁ ତ ଅଛେ। ତ ବୁତଲ ମାନେ ତ ଇଟା ସବୁବେଲେ ଏନ୍ତା ବାଏ ୱାନ୍ ଗେଟ୍ ୱାନ୍ ଥିସି ନ, 99ରେ ଯୋଡ଼େ। ତ ଇ ପ୍ଲେଟ୍ ମାନେ ଦେଖୁନ୍, ଇଟା ପୁରା ପ୍ଲାଷ୍ଟିକ୍‌ର ପ୍ଲେଟ୍ ଏ। ତ ଇଟା ଛଅଟା ଅଛେ, ଛଅଟାକେ 99। ତ ଇଟା ଦେଖୁଥିଲି ମୁଇଁ, ଆଉ ପ୍ଲାଷ୍ଟିକ୍‌ର ଏ ବେଲେ କାଣା କର୍ମି? ତ ଇନୁ ଦେଖୁନ୍, ଇଟା ମାନେ ଇନୁ ସେ ଫାଇବରର ଇଟା ଯେତେ ଡିଜାଇନ୍ ଡିଜାଇନ୍‌ର ଇଟା ଗିନା ମାନେ ସବୁ। ତ ଏନ୍ତା ଦେଖୁନ୍, ଏନ୍ତାଟା ସେମ୍ ଯୁଡ଼େ ମୁଇଁ ଇନୁ ନେଇଛେଁ। ତ ଆପଣମାନେ ଦେଖି ବି ଥିବେ କେତେ ଥର ମୋର୍ ଭିଡିଓରେ। କାଣା କାଣା ଧରସି। ତ ଇନୁ ପ୍ଲେଟ୍ ମାନେ ସବୁ ତ ଅଛେ, ତ ଆମର୍ ନୁ ଡିନର୍ ସେଟ୍ ମାନେ ସବୁ ଅଛେ, ତ କେଭେ ଅଲଗା ମାନେ ଡାଇନିଂ ଟେବୁଲ୍ ଇଏ ସୁବିଧା ନାଇନ କହିକରି ନାଇଁ ବାହାର୍ କରୁଁ, ତ ଥାଉ କହେଲି ଏଟା। ଆଉ ଏଟା ଦେଖୁନ୍, ବୁତଲ୍ ମାନେ ସବୁ, ତ ଇନୁ ବୁତଲ୍ ମାନେ ବି ପୁରା ମସ୍ତ ବଢ଼ିଆ ଲାଗୁଥିଲା। ତ ଇନୁ ଦେଖୁନ୍, ଇଟା ଗୁଟେ କାଁ କରବାରଟେ ଯେ କି ଜାନେ ବୁଆ। ତ ଆଉ ତାର୍ ପରେ ଇଟା ଏନ୍ତାଟା ଗୁଟେ ମତେ ଦରକାର୍ ଅଛେ, ଭାବୁଥିଲି ଘାଏ ନେମି କାଁ କହିକରି। ଫେର୍ ଥାଉ, କେଭେ ଆସ୍ଲେ ନେମି କହେଲି ନ। ଏନ୍ତେ ଇଏ ନ ମନ୍ ଲାଗଲେ ପୁରା ସବୁ କେତେ କାଣା କାଣା ଆନି ପକାସି, ନହେଲେ ଥାଉ କହେସି। ତ ଇନ ବେଡସିଟ୍ ମାନେ ଦେଖୁନ୍ ତ, କେତେ ମସ୍ତ ପୁରା ସବୁ ବେଡସିଟ୍। ତ ପ୍ରାୟ ବେଡସିଟ୍ ମାନେ ଆମେ ନେସୁଁ ଇନୁ, ଭଲ୍ ବି ବାହାରସି, କପଡ଼ା ମାନେ ଠିକ୍ ଥିସି। ତାର୍ ପରେ ଇନୁ ଆଇକରି ସେ ତାକର୍ କଣ୍ଟା ମାନକେ ସବୁ ଇଟା ଢାଲି ଦେଇଥିଲା ଲାଡୁ ମୋର୍। ତ ଇଟା ମୋର୍ ମାନେ ଜିନ୍ସର ଦେଖୁନ୍, ଇଟା ଇଏ ଗୁଟେ ଟପ୍ ଗୁଟେ ଜିନ୍ସ ପ୍ୟାଣ୍ଟରେ ପିନ୍ଧବାର୍ ଲାଗି ଇଟା ଦେଖୁଥିଲି, ତ ମତେ ବହୁତ୍ ବଢ଼ିଆ ଲାଗୁଥିଲା। ତ ଇଟା ନେଇକରି ଟ୍ରାଏଲ୍ କରି କରି ଆସ୍ମି ମୁଇଁ ଧରଲି ନ। ତ ଇଟା ମାନେ ଏନ୍ତା ଜିନ୍ସର ଏନ୍ତା ଜ୍ୟାକେଟ୍ ବାଲାଟା ନାଇନ ମୋର୍ ପାଖେ ଗୁଟେ ବି। ଆଉ ଇନୁ ଦେଖୁନ୍, ଇ ଟପ୍ ଟା ପୁରା ବହୁତ୍ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ, କପଡ଼ା ବି ଭଲ୍ ଅଛେ। ତ ଇଟା ମାନେ ଇଟା ବି ଦେଖୁଥିଲି ଗୁଟେ, ଇଟା ବି ଧରମି, ତ ଟ୍ରାଏଲ୍ କରି କରି ଦେଖମି ଇଟା ଲାଗ୍ବା ନା ଲାଗ୍ବା କେନ୍ତା। ତ ଇଟା ବି ଧରଲି ନ। ଆଉ ଇନୁ ଗୁଟେ ହ୍ୱାଇଟ୍ କଲର୍ର ବି ଇଟା ଦେଖୁଥିଲି, ତ ଭଲ୍ ଲାଗୁଥିଲା ମତେ। ତ ତୁଷାର ଡେଡି ଇଟା ନାଇଁ ଥାଉ, ଇଟା ହେତ୍କି ଭଲ୍ ନାଇଁ ଲାଗ୍ବାର୍, ସେ ଆରଟା ଭଲ୍ ଲାଗୁଛେ କହେଲେ ବେଲେ ଫେର୍ ଇଟା ରଖିଦେଲି। ତ ତାର୍ ପରେ ଇଟା ଦେଖୁନ୍, ଇଟା ସବୁ ଇଏ ମାନକେ ବି ଦେଖୁଥିଲି ଟିକେ, ମାନେ କୁର୍ତ୍ତି ମାନକେ। ତ ଇଟା ଯେନ୍ ଜିନ୍ସ ମାନକେ ପିନ୍ଧସନ୍ ଏନ୍ତା ସର୍ଟ କୁର୍ତ୍ତି ମାନେ ସବୁ, ଆଉ ଇଆଡ଼େ ଟପ୍ ମାନେ ସବୁ ଦେଖୁଥିଲି। ତ କହୁଥିଲେ କି ଆଏଲେ କାହାରିଟା ମିଲୁ ନାଇଁ ମିଲୁ, ତୋରଟା ପହେଲା ଏ, ତୁଇ ପହେଲା ବାଛ୍ ଆଉ ଦେଖ୍ କହୁଥିଲେ। ତ ନାଇଁ ନିଆ କେଁ କହେଲି ବେଲେ ନାଇଁ, ତୋର୍ ପସନ୍ଦ ଆଉଛେ ବେଲେ ନେଇଯା କହିକରି କହୁଥିଲେ। ତ ଏନ୍ତାଟା ଇଟା ଦେଖୁଥିଲି ଯୁଡ଼େ ଯେ ଗୁଟେକେ 100-100 ଟଙ୍କା ଅଛେ, ତ ଥାଉ କହେଲି, ଉନ୍ନି ମାନେ ଏଟା ଆଉ ନାଇଁ ନେଲି ନ। ତାର୍ ପରେ ଦେଖୁନ୍, ଇଟା ଟପ୍ ମାନେ ପୁରା ଜିନ୍ସ ମାନେ କେତେ ମସ୍ତ ପୁରା ଏକଦମ୍ ଦିଖୁଛେ, ପ୍ଲାଜୋ ପ୍ୟାଣ୍ଟ ମାନେ ବି। ଆଉ ତାର୍ ପରେ ଇନୁ ଇଟା ଲାଡୁ ମୋର୍ ସେ ପାଇଗଲା ତାର୍ ଦିଦି ଗୁଟେ ଇଟା। ମୋର୍ ଭାଞ୍ଜି ଆଡ଼କି ଆଡ଼କି ଟୁକେଲ୍ ମାନକୁ ଦେଖଲା ଏନ୍ତା ସବକୁ ଦିଦି କହେସି ସେ। ଆଉ ଖେଲୁଥିଲା, ଯାଇଥିଲା ତାର୍ ପାସ୍କେ। ଆଉ ଏଟା ତାର୍ ପରେ ମୁଇଁ ଦେଖେଇ ଦଉଛେଁ ଆପଣମାନକୁ। ଦେଖୁନ୍, କୁର୍ତ୍ତି ମାନେ ବି 199ରେ କେତେ ମସ୍ତ ଅଛେ। ତ କପଡ଼ା ମାନେ ଟିକେ ମତେ ହେତ୍କି ଭଲ୍ ନାଇଁ ଲାଗଲା। ତ ଇନୁ ଟପ୍ ଗୁଟେ ଦେଖୁନ୍, ଇଟା ଲାଡୁ ଆନି ପକାଲାନ। ଆଉ ଇଟା କାହାରଟା ଏ ରେ କହିକରି ତାକେ ମୁଇଁ ପଚରଉଥିଲି ବେଲେ ଇଟା ମମିଟା ଏ କହୁଥିଲା। ଆଉ ଇଟା ପିନ୍ଧୁ କରସନ୍ ମମି କହିକରି ଇଟା କହୁଥାଏ ନ ସେ। ତାର୍ ପରେ ଇନୁ ଇଟା ନେଇକରି ମାନେ ତାର୍ ଡେଡିକେ ଇଟା ଦେବାର୍ ଲାଗି ଇଟା ଆଉଥାଏ। ତ ଇନୁ ଦେଖୁଥାନ୍ ତାର୍ ଡେଡି ଇଟା ଟପ୍ ମାନେ। ତ ଦେଖ, ଇନୁ କେନ୍ତା କେନ୍ତା ଅଛେ କହିକରି କହୁଥିଲି ବେଲେ ଇଟା ଆଇକରି ଦେଖୁଥିଲେ ନ। ଆଉ ଇଟା ଡେଲି ୟୁଜ୍ କରବାର୍ ଲାଗି 149ରେ ବି ଅଛେ ଗେଞ୍ଜି ମାନେ ଏନ୍ତି। ତ ମସ୍ତ ପୁରା ଥିଲା ସବୁ। ତ ଇନୁ ଦେଖୁନ୍, ଇଟା 199ରେ ବି ଅଛେ, 149ରେ, ଆଉ ସବୁ ରେଟ୍ରେ ପୁରା ଅଲଗା ଅଲଗା ଅଛେ କପଡ଼ା ଜାନିକରି। ତ ଇନୁ ଲାଡୁ ଇଟା ମୋର୍ ପୁରା ବୁଲୁଥାଏ, ଆଉ ଇନୁ ଚଷମା ଗୁଟେ ପାଇଗଲା, ତ ଭାଙ୍ଗି ଭଙ୍ଗା ଦେବା କହିକରି ଫେର୍ ତାକେ ମୁଇଁ ରଖ୍ ବେଟି କହିକରି ଇଟା କହୁଥିଲି। ତ ଇନୁ ଇଟା ଆଇକରି ଦେଖଲି ଯେ ତୁଷାର ଡେଡିକେ କହୁଥିଲି କି ଇଟା ପୁରା ମସ୍ତ ଦିଖୁଛେ, ଇଟା ଯୁଡ଼େ ନେମି କେଁ କହୁଥିଲି। ତ ଦୁହିଟା ଗୁଟେରେ ଭରି ଦେଇଥିଲି ଆଉ 129 ସେଟା ଥିଲା, ଅଫର୍ ପ୍ରାଇସ୍ ଲେଖା ହେଇଥିଲା। ତ ଇନ ଆସ୍ଲା, ତାକେ ନିନିକେ ପଚରାଲି ମୁଇଁ କି ଇଟା କେନ୍ତା ମାନେ ଦୁହିଟାକେ 129 କି ଗୁଟେକେ କହୁଥିଲି ବେଲେ ସେ ଯାଇକରି ସେନୁ ଫେର୍ ପଚରେଇ କରି ଏଟା ଆସ୍ଲା, ମତେ ବତାଲା କି ମାନେ ଗୁଟେଟା 129 ବେଲେ ଥାଉ କହେଲି ଆଉ ରଖିଦେଲି। ତ ଏଟା ମତେ ବହୁତ ବଢ଼ିଆ ନାଇଁ ହେଲେ ଲାଗୁଥିଲା, ପୁରା କାଁଚ ବାଗିର୍ ଦିଖୁଥିଲା, ପ୍ଲାଷ୍ଟିକ୍ର ଥିଲା। ତ ଇନୁ ଚାଦର ଗୁଟେ ଇଟା ତୁଷାରର ଡେଡି ଇଟା ମାନେ ବାଛି କରି ଇଟା ଆନିଥିଲେ। ତ ଇଟା ନେମା କହିକରି ଇଟା ଲାଡୁକେ ଦେଇଥିଲେ, ଯା ମମିକେ ଦେଇଦେବୁ କହିକରି। ଆଉ ବାକି ଯେନ୍ ଯେନ୍ କପଡ଼ା ମାନେ ଆମେ ବାଛିଥିଲୁ, ଏମାନେ ରଖିଦେଇଥିଲେ ସବୁକେ, ତଲେ ନେଇ ଦେସନ୍ କାଉଣ୍ଟର୍ ନିକେ। ତ ଇନୁ ଦେଖୁନ୍ ଇଟା, ତାର୍ ପରେ ଆଇଲୁ ନ ତଲକେ, ସବୁ ଆମର୍ ଘିନା ଘିନି ସବୁ ସଇଲାନ। ଆଉ ଇନୁ ଇଟା ବିଲ୍ କରୁଥିଲେ ତୁଷାର ଡେଡି ଇଟା, ଆଉ ପଇସା ପଇସି ଦେଲେ। ତାର୍ ପରେ ଆମେ ଇଟା ବାହାରି ଯିମୁ ଇଟା ଘରକେ। ତ ଇଟା ପୁରା ବଜିଗଲାନ କେତେ, 2 ଉପରେ ହେଇଯାଇଥିଲାନ। ତ ଇଟା ଲାଡୁ ତାର୍ ଖେଲନା ପାଇଗଲା, ତ ଦେଖୁନ୍ କେନ୍ତା ଖେଲୁଛେ ଯେ ସେ। ତାର୍ ପରେ ଦେଖୁନ୍, ଇଟା ଆମେ ବାହାରି କରି ପଲେଇ ଆଇଲୁନ ଷ୍ଟାଇଲ୍ ବଜାରରୁ। ତ ଇନୁ ଇଟା ଆଉଛୁଁ ତ ପୁରା ଭୋକ୍ ବି ଲାଗୁଥାଏ, ତ ଭାବୁଥିଲୁ କି ଅଟକି କରି କିଛି ଖାଏମୁ କହିକରି। ତ ଏଟା ତୁଷାରର ଫେର୍ ଚିନ୍ତା, ଫେର୍ ସେ ଛୁଆଟା ଟାକିଥିବା କହେଲୁ ଆଉ ନାଇଁ ଅଟକିଲୁନ। ଆଉ ଗଲେ ତ ଘରକେ ଫେର୍ ଭାତ୍ ଖାଏମା, ଏଛେନ୍ ଫେର୍ କାଣା କାଣା ଖାଇଦେଲେ ନାଇଁ ଖୁଆଏନ ଭାବଲୁ। ଆଉ ଫେର୍ ଚାଲ ହେଲେ ଯାଉଁ କହେଲି, ଥାଇ ଦିଅ, ନାଇଁ ଅଟକୁନ, ଛୁଆ ଫେର୍ ଲାଗି ଟେନସନ୍ ଲାଗଲା ମତେ, ଥାଉ କହେଲି ଆଉ ଏଟା ପଲେଇ ଆଇଲୁ। ତାର୍ ପରେ ଇନୁ ଦେଖୁନ୍, ଏଟା ସମଲେଇ ମନ୍ଦିର୍। ଏଟା ଗଲା ବେଲେ ସେ ରାସ୍ତାରେ, ଆର ରାସ୍ତାରେ ଯାଇଥିଲୁ, ସାମ୍ନା ଗେଟ୍ ବାଲା। ଏଟା ଆଇଲା ବେଲେ ରିଙ୍ଗ ରୋଡ୍ ହେଇକରି ଏଟା ଆଉଛୁଁ। ତ ଆମର୍ ଦୁକାନ୍ ନିକେ ଫେର୍ ଯିମୁ। ଗୁଟେ ଗାଡ଼ିରେ ଯାଇଥିଲୁ, ଗୁଟେ ଗାଡ଼ି ତ ଏଟା ରଖିଦେଇଥିଲୁ ଦୁକାନେ। ଆଉ ତାର୍ ପରେ ଏଟା ଦେଖୁନ୍, ଏଟା ରାତିରର୍ ଭିଡିଓ ଏ। ତ ଆସି ଉସା କରି ଏଟା ଖାନା ପିନା ସବୁ ସଇଲା, ଦୁପହରେ ଟିକେ ରେଷ୍ଟ କରି ସାଇଲୁଁ। ତ ଏମାନେ ଗଲେ ଦୁକାନ୍ ଆଉ ତୁଷାର ଯାଇଥିଲା ଟିଉସନ୍। ତ ଭାବଲି ଆଜକା କାଣା ବନେଇଦେମି ନାସ୍ତା ତୁଷାର ଲାଗି। ସବୁଦିନ ତ ଅଏଲି ଜିନିଷ୍ ମାନେ ଏନ୍ତା କେଭେ କେନ୍ତା ଖାଇ ବି ଦଉଛେ, ଏଇଥର ବେଶୀ। ତ ଦଲିଆଟା ଆନି ଦେଇଛନ୍, ଅଛି ନ ନୁହେଁ ସରେ, ସେ ଥରର ଆହୁରି ଦୁଇ ପ୍ୟାକେଟ୍ ବଚିଛେ। ତ ଏଟା ଭାବଲି କି ଦଲିଆର ଖିରି ବନେଇ ଦେସି ଯେ ଖାଇଦେବା କହିକରି। ତ ଏଟା ଦଲିଆକେ ଘି ଟିକେ ଦେଇକରି ପୁରା ମସ୍ତ ଭାଜିଦେଲି ଟିକେ ଲାଲ୍ କରି କରି, ଆଉ ପାନି ଦେଇଦେଲି, ଆଉ ପୁରା ଟିକେ ମାନେ 10-15 ମିନିଟ୍ ସିଝବାର୍ ଲାଗି ଛାଡ଼ିଦେଲି। ସିଝିଲା କି ଇଟା ଅମୁଲ ପ୍ୟାକେଟ୍ ଗୁଟେ ଫାଡ଼ି କରି ଦେଇଦେଲି, ତ ହେଇଗଲା ଦଲିଆ ଖିରି ରେଡି। ଆଉ ତୁଷାର ଖାଏଲା। ତାର୍ ପରେ ଇନୁ ଦେଖୁନ୍, କସ୍ତୁରୀ ମେଥି ଦେଇକରି ଅଟାକେ ମୁଇଁ ଚିଟକି ଦେଇଛେଁ, ଆଉ ଲୌକିକେ ଏଟା କାଟି ଦେଇଥିଲି, ଆଉ ମୁଗ୍ ଦାଏଲ୍କେ ଏଟା ବୁତରେଇ ଦେଇଥିଲି 10ନୁ 15 ମିନିଟ୍। ତ ଇନୁ ପିଆଜ୍ ଦେଇଦେଲି, ଆଉ ମାନେ ତେଲ୍ ଦେଲି, ଗରମ୍ ହେଲା, ଜିରା ଦେଇଦେଲି, ତାର୍ ପରେ ପିଆଜ୍ ଦେଇକରି ଟିକେ ଭାଜି ହେଲା, ତାର୍ ପରେ ଲେସୁନ୍ ଚାର୍ ପାଞ୍ଚ କଲି ଆଉ ଠେସି କରି ହେଟା ରଖିଥିଲି ଅଦା କରି, ତ ସେଟା ଦେଇଦେଲି, ହେଲା। ତାର୍ ପରେ ଏଟା ଦେଇଦେଲି ଇଏକେ, ଲୌକିକେ ଆଉ ମୁଗ୍ ଦାଏଲ୍କେ ଦୁହିଟା, ତ ଟିକେ ସିଝଲା, ତାର୍ ପରେ ଏଟା ଟମାଟର୍କେ ଦେଇଦେଲି। ତ ଇନୁ ରେଡି ହେଇଗଲା ମୋର୍ ସବଜି। ତ ତୁଷାର ଡେଡ଼ିକେ ଇଟା ଖାଇବାର୍ ଲାଗି ଦେଇ ଦେଇଥିଲି ନ, ଆଉ ଜଲ୍ଦିରେ ଆଉ ଭିଡିଓ ନାଇଁ ବନେଇ ପାରେ। ତ ଦେଖୁନ୍, ଇଟା ଏତ୍କି ଆଉ ସବଜି ବଞ୍ଚିଛେ, ତ କେତେ ମସ୍ତ ଲାଗୁଛେ ପୁରା ତରକାରୀ। ଏନ୍ତା ବନାବୁ କହିକରି କହୁଥିଲେ, ପୁରା ମସଲା ମସଲି କିଛି ନାଇଁ, ପୁରା ସାଦା, ଏନ୍ତାଟା ଭଲ୍ ଲାଗ୍ସି, ଏନ୍ତା ରାନ୍ଧବୁ କହିକରି କହୁଥିଲେ। ତୁଷାର ଡେଡ଼ିର ଫେଭରେଟ୍ ଏ। ତ ଇନୁ ଦେଖୁନ୍, ଇଟା ଖାନା ପିନା ସବୁ ସଇଲା, ତାର୍ ପରେ ଇଟା ରାତିରର୍ ଭିଡିଓ ଏ। ଆଉ ଇନୁ କାଣା କାଣା ଆନିଛେଁ ହେଟା ମୁଇଁ ଏଛେନ୍ ଆପଣମାନଙ୍କୁ ବତାମି। ତ ଇଟା ଲାଡୁ ମୋର୍ ନିକେ ପଲେଇ ଆଇଲାନ, ଯେନୁ ମୁଇଁ ଥିମି ତ ସେନ୍କେ ସେ ଆଏବା। ତ ଇନୁ ତାର୍ ପୁରା ଚୁଟି, ପୁରା ବାଲ୍ଟା ଇଥର ବଢ଼ି ଯାଇଛେ ତ କେତେଟେ, ତ ଏଟା ଚୁଟି ଗୁଟେ କରିଦଉଥିଲି। ପୁରା ଆଗ୍କେ ପଲେଇ ଆଉଛେ କିନି ତାର୍ ଆଖି ନିକେ। ତ ଇଟା ତାକେ ଟିକେ ସାଇଡ୍ କରିଦେଲି, ଆଉ ବସ୍ ଇନୁ ଚୁପଚାପ ବସ୍, ମୁଇଁ ଦେଖବୁ ତାପରେ କହିକରି ଏଟା ତାକେ କହୁଥିଲି ନ, ତ ସେ ହଁ କହେଲା, ଏଟା ବଇଥିଲା, ମନୁ ଲାଡ଼ ଗେଲ ଟିକେ ହେଲା। ଆଉ ତ ଇନୁ ଦେଖୁନ୍, ଇଟା ଦୁଇଟା ବୁତଲ ଇଟା ମାନେ ଆନିଛୁଁ। ତ ଇଟା ଦେଖୁନ୍, ପାନି ବୁତଲ ଦୁଇଟା, ଆଉ ଇଟା ମାନେ ଇଟା ସ୍କ୍ରବ୍ ଆନିଛେଁ ତିନିଟା, 29ରେ ଇଟା ତିନିଟା ଆନିଛେଁ। ତ ଇଟା ଦେଖି ପକାଲା କି ଇଟା ମୋରଟା ଦିଅ କହିକରି ଇଟା ମତେ କହୁଥାଏ। ତ ମତେ ଟିକେ ଗେଲ କର୍, ମତେ ପପି ଦେ, ତାପରେ ଦେମି କହୁଥିଲି। ତ ଇଟା ଦେଖୁନ୍, କେନ୍ତା ମତେ ଗେଲ କରୁଛେ ଆଉ ଫୁସଲଉଛେ ଯେ। ତାର୍ ପରେ ଏଟାକେ ଦେଇଦେଲି, ସେ ସେଠି ଖେଲୁଛେ ଆଉ ବିଜି ଅଛେ ନ। ତ ଇନୁ ଦେଖୁନ୍, ଇଟା ଗୁଟେ ପ୍ଲାଜୋ, ମାନେ ଡେଲି ୟୁଜ୍ ଟାଇପ୍ର ଏନ୍ତା ଘରେ ପିନ୍ଧବାର୍ ଲାଗି ଇଟା ପ୍ୟାଣ୍ଟ ଗୁଟେ ଆନିଛେଁ। ତ ସୁଟ୍ ମାନକର୍, ମାନେ କେନ୍ସି ବି କୁର୍ତ୍ତି ମାନକର୍ ଏଥି ପିନ୍ଧି ହେବା ଏଟା। ତାର୍ ପରେ ଇଟା ଯେନ୍ ଦେଖୁଥିଲି ମୁଇଁ ଷ୍ଟାଇଲ୍ ବଜାରେ, ସେ ଟପ୍ଟା ଇଟା ଆନଲି। ତ ଇଟା ପଡ଼ିଛେ 200 ଟଙ୍କା। କପଡ଼ା ବହୁତ ବଢ଼ିଆ ଅଛେ, ପୁରା ମସ୍ତ ଫାଇନ୍ ଅଛେ। ଆଉ ଡିଜାଇନଟା ବି ମତେ ବହୁତ ବଢ଼ିଆ ଲାଗଲା। ତ ଇଟା ନେଇଯା କହେଲେ ଏମାନେ, ଭାବୁଥିଲି ନାଇଁ ଆନେ କହିକରି, ତ ଫିର୍ ନେଇଯା କହେଲେ ବେଲେ ଆନି ପକାଲି। ଆଉ ଇନୁ ତାର୍ ପରେ ଦେଖୁନ୍, ଇଟା ସେ ଜ୍ୟାକେଟ୍ ବାଲାଟା ଯେନ୍ ଦେଖୁଥିଲି, ସେଟାକେ ଫିର୍ ନେଇକରି ମୁଇଁ ଆସିଛେଁ। ତ ଇଟା ଦେଖୁନ୍, ଏନ୍ତା ଖାଁକି ବାଲା ଅଛେ, ହ୍ୱାଇଟ୍ କଲର୍ର, ଆଉ ଏଥି ଜ୍ୟାକେଟ୍ଟା ଏନ୍ତା ଦେଇଛେ। ତ ଜିନ୍ସର ଜ୍ୟାକେଟ୍ ଏ, ଆଉ ଇଟା ବ୍ଲାକ୍ କଲର୍ର ଜିନ୍ସରେ ବହୁତ ବଢ଼ିଆ ଦିଶବା, ଆଉ ଟିକେ ଲମ୍ବା ହେଇକରି ହେଇଛେ, ଆଉ ଭଲ୍ ଲାଗଲା ମତେ। ଆଉ ଇ ଜ୍ୟାକେଟ୍ଟା କେନ୍ସି ବି ଟପ୍ରେ ବି କାମ୍ ଦେବା, ତ ହେଥିର୍ ଇଟା ଆନି ପକେଇଛେଁ। ତା ଜ୍ୟାକେଟ୍ ମନୁ ଗୁଟେ ନାଇଁ ଥାଇ। ତ ଇଟା ମସ୍ତ ଲାଗଲା। ତ ଇନୁ ଦେଖୁନ୍, ତାର୍ ପରେ ଇଟା ଆଉ ମୋର୍ ଲାଗିର୍ ଇଟା ଆଉ ନା ଆନିନ। ଆଉ ତାର୍ ପରେ ଇଟା ତୁଷାର ଲାଗିର୍ ଗୁଟେ ଆମେ ଗେଞ୍ଜି ଆନିଛୁଁ। ତ ଇଟା ଦେଖୁନ୍, ଗେଞ୍ଜିଟା ତାର୍ ଭଲ୍ ଲାଗଲା, ତାର୍ ଡିଜାଇନଟା, ଆଉ କପଡ଼ା ବି ଟିକେ ମୋଟା ହେଇକରି ଅଛେ, ଭଲ୍ ଅଛେ। ତ ଇଟା ତୁଷାର ଗେଞ୍ଜିଟା ଇଟା ପଡ଼ିଛେ 250 ଟଙ୍କା। ଆଉ ମୋର୍ ଜିନ୍ସର ଏଟା ଜ୍ୟାକେଟଟା ରେଟ୍ କହବାର୍ ଲାଗି ଭୁଲି ଯାଇଥିଲି, 500 ଟଙ୍କା ପଡ଼ିଛେ ଏଟା। ଆଉ ଏଟା ତୁଷାରଟା 250। ତ 250 ଟଙ୍କାରେ ବି ଠିକ୍ ଅଛେ ଇନ, ମସ୍ତ ଅଛେ ପୁରା, ଭଲ୍ ଲାଗଲା ମତେ। ତ ଇନୁ ବେଡସିଟ୍ ଗୁଟେ ଦେଖୁନ୍, ଇଟା ଆନିଛୁଁ। ତ ଯେନ୍ ଇଟା ଲାଡୁ ଆନିକରି ମତେ ଦେଲା ହେ ବେଡସିଟ୍ଟା। ତ ଇଟା ବହୁତ ପୁରା ମସ୍ତ ଇଟା ଅଛେ। ତ ଇଟା କାଣା କି ଟିକେ ଟିକେ ଥଣ୍ଡା ଯେନ୍ ଲାଗୁଥିସି, ହେତେବେଲେ ଉଢ଼ବାର୍ ଲାଗି ଠିକ୍ ଅଛେ। ତ ତୁଷାରର ଡେଡି ଇଟା ଉଢ଼ସନ୍ ଟିକେ କମ୍ ଇଏ ଥି। ପହେଲା ପହେଲା ଶୀତ୍ ଯେତେବେଲେ ଷ୍ଟାର୍ଟ ହେଉଥିସି, କେନୁ ମନ୍ ଲାଗ୍ସି କି କମଲ୍ ଉଢ଼ବାର୍ ଲାଗି? ତ ଏନ୍ତା ଚାଦର୍ ମାନେ ଠିକ୍ ଲାଗ୍ସି, ଟିକେ ମୁଟା ମୁଟାଟା। ତ ଇଟା ମାନେ ଅଛେ ଆମରି ଘରେ ଆହୁରି। ତ ତଥାପି ଆନି ପକେଇଛୁଁ ଇଟା, ଘରେ ତ ଦରକାର୍ ପଡୁଥିସି ନା। ଆଉ ଆମକୁ 1500 ଟଙ୍କାର ସପିଂ କରବାର୍ ଥିଲା। 1500 ଟଙ୍କାର ସପିଂ କଲେ ଗୁଟେ କପ୍ ସେଟ୍ଟେ ଫ୍ରି ମିଲୁଥିଲା 200 ଟଙ୍କାର। ତ 900 ଟଙ୍କାର ବିଲ୍ ହେଇଥିଲା। ତ ଭାବଲୁ ଆଉ କାଣା ଘିନମୁ କହିକରି, ଆଉ ଏଟା ତୁଷାରର ଟି ସାର୍ଟଟା ଆଉ ଇଟା ବେଡସିଟ୍ ଦୁଇଟା ଆଉ ପାନି ବୋତଲ, ଏନ୍ତା କରିକରି ଇଟା 1500 ଉପରେ ବିଲ୍ ହେଇଗଲା। ତ ଇନୁ ଦେଖୁନ୍, ଇଟା ଲାଡୁ ମୋର୍ କାନେ ଦେଇକରି ହେଟା ହାଲୋ କରୁଛେ। ତାର୍ ପରେ ଇଟା ଆଉ ଗୁଟେ ବେଡସିଟ୍ଟା ଦେଖୁନ୍, ହ୍ୱାଇଟ୍ କଲର୍ର। ଏଟା ଡିଜାଇନଟା ମତେ ବହୁତ ବଢ଼ିଆ ଲାଗଲା। ଇଟା ଟିକେ ପତଲା ଅଛେ, ଲେକିନ୍ କପଡ଼ା ଏକଦମ୍ ପିଓର କଟନ୍ ଅଛେ, ପୁରା ଫାଇନ୍। ତ ହେଇଗଲା ପୁରା ବେଗ୍ ଖାଲି। ଆଜିର ସପିଂଟା ଏତ୍କି ଏ। ତ କପ୍ ସେଟ୍ଟା ମୁଇଁ ଭିତରେ ନାଇଁ ଭରିଥାଇ, କାଁଜର୍ କି ସେଟାକେ ଲାଡୁ ଦେଖିଥିତା ବେଲେ ଏଛେନ୍ ହେଟା ଫଟେଇ ଫଟା ଦେଇଥିତା ନ, ହେଥିର୍ଲାଗି ସେଟା ଟିକେ ଲୁକେଇ ଦେଇଥିଲି ଅଲଗ୍ ସେ ତଲେ। ତ ଇଟା ଦେଖୁନ୍, ଇ କପ୍ ସେଟ୍ଟା ଇଟା ମିଲିଛେ ଫ୍ରି, 200 ଟଙ୍କାର। ତ ଇଟା ବହୁତ ବଢ଼ିଆ ମତେ ଲାଗଲା। ଏନ୍ତେ ନର୍ମାଲି ମାନେ ଇଏ ପିଇବାର୍ ଲାଗି ଚାହା ଚହି। ତ ଦେଖୁନ୍, ଇଟା ଡିଜାଇନଟା ମତେ ଭଲ୍ ଲାଗଲା ଇଟା। ତ ଇଟା ବାଛି କରି ମୁଇଁ ଆନି ପକାଲି। ତ ଆଜିର ଥିଲା ଇଟା ଆମର୍ ସପିଂ ଷ୍ଟାଇଲ୍ ବଜାରର୍। ତ ଗଲେ କି ପୁରା ଖର୍ଚ୍ଚା ଏନ, ନାଇଁ ଯିବାର୍ କଥା। ଆଉ ଗଲେ ଏନ୍ତା କିଛି କାଣା ଦେଖଲେ ପୁରା କେତେ ମନ୍ ଲାଗି ଯାଏସି ଆନବାର୍ ଲାଗିର୍। ଫ୍ରେଣ୍ଡସ୍, ଇନୁ ସବୁ କାମ୍ ସଇଲାନ, ଯାହା ଥିଲା ମଜା ଧୁଆ, ଖୁରି ଗିନା ରଖା ଧରା, ଆଉ ଖାନା ପିନା ସବୁ ପୁରା ଟୋଟାଲ୍ ସଇଲାନ। ଇଟା 12 ବଜବା 5 ମିନିଟ୍ କମ୍ ଅଛେ। ତ ଲାଡୁ ଆଉ ତୁଷାର ସୁଅନ୍ ନି ହେ। ଦେଖୁନ୍ ମୋର୍ ଲାଡୁକେ କେନ୍ତା କରୁଛେ ଯେ, କେନ୍ତା ଟଙ୍ଗ ଦେଖଉଛେ। ବାଏ କହିଦେ ବେଟି। ବାଏ। ଆଉ ଥରେ। ବାଏ। ତ ଭିଡିଓକେ ଆଜିର ଇନୁ ଏଣ୍ଡ କର୍ମା। ଆଜିର ଭିଡିଓ ମୋର୍ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ରଖୁଛେ ଇନୁ, ଦେଖା ହେମା ଫିର୍ ନେକ୍ସଟ ଭିଡିଓରେ। ଟାଟା, bye bye. Bye bye. Bye bye. Good night. Good job. Good night. Good job.